Hello everyone, welcome to a new vlog. ଆଶା କରୁଛେଁ ଆପଣମାନେ ସମସ୍ତେ ଭଲସେ ଥିବେ, ଆମେମାନେ ବି ସମସ୍ତେ ବଢ଼ିଆ ସେ ଅଛୁ। ଫେର୍ ନୂଆ ବ୍ଲଗ୍ଟେ ନେଇକିନା ପଲେଇ ଆସଲି। ଆଉ ମସ୍ତ ଏବେ ତ ଗଧା ଗୁଧି ସରିଗଲାନ। ଆଉ ଫେର୍ ଚାଲୁନ୍ କାଣା କର୍ମା, କପଡ଼ା ଶୁଖେଇ ଦେମା। ଫାଇନାଲି କପଡ଼ାକେ ବି ଶୁଖେଇ ଦେଲିନ। ଆଉ ବନି ରହୁନ୍ ବ୍ଲଗ୍ରେ ଏଣ୍ଡ ତକ୍, ଦେଖିବେ ଫିର୍ ଆଜି କେନ୍ ହିସାବରେ କଟୁଛେ ଯେ ଦିନଟା। ଗାଧି ବୁଡ଼ି କରି ତ ହେଇଗଲିନ ଫ୍ରେଶ୍। ଚାଲୁନ୍ ଫିର୍ କର୍ମା, ପୂଜା କର୍ମା, ବ୍ରେକଫାଷ୍ଟ କର୍ମା। ମା ବଡ଼ି ପକଉଛନ୍ ଉପରେ, ନାଇଁ ସାରିଥିବେ ବୋଲେ ପକେଇ ବି ଲାଗମି। ତାପରେ ଫିର୍ ଦେଖୁନ୍ ଫିର୍ ଆଜିର୍ ଦିନଟା କେନ୍ତା କେନ୍ତା ହିସାବରେ ଯାଉଛେ ଯେ, ବନି ରହୁନ୍ ବ୍ଲଗ୍ରେ ଏଣ୍ଡ ତକ୍। ଉପର୍ ବନା ହଉଛେ ବେଲେ ଦେଖ କେତେ ଡଷ୍ଟ ଡଷ୍ଟ ହେଇଯାଇଛେ। ଆଉ ମା ପକଉଛନ୍ କାଣା? ମା ପକଉଛନ୍ ଆଦେ ବରି। କେତେବେଲେ ଆଏବା, କେତେବେଲେ ଆଏବା ହଉଛେ। ମା ପକଉଛନ୍ ବରି, ମତେ ଟାକି ଟାକି ଅଧା ପକେଇ ସାରିଦେଲେନ। ଆଉ ଟିକେ ଜାଗା ଅଛେ, ମୁଇଁ ବି ଟିକେ ପକେଇ ଲାଗ୍ସି। ମୁଇଁ ଧରଲି ଆଦେ ବିରି, ଆଉ ପକାମା ଏଛେନ୍ କାଣା ବରି। ମା'ଟା ତ ସୁନ୍ଦର ହେଇଛେ, ମୋରଟା କେନ୍ତା ହେବା ଦେଖ। ବାନ୍ଦର। କେଡ଼େ କେଡ଼େ ପକଉଛୁ ଯେ, ଛୋଟ ଛୋଟ କର। ମରିଗଲି। ଦେଖ ତ, ଇ ବଏ, ବଏ, ବଏ। କାଁ ହେଲା? ନାଇଁ ହେବାର୍ ଯେ। ନାଇଁ ହେବାର୍ ଯେ ମା। ହଁ, କହେସୁ ଯେ। ମତେ ମନା କରଲେ ବୋଇଲି ସେଦିନ। ଓ ହେଥିର୍ ଲାଗି ବାପା ଯ ପକାବ। ମା'ଟା ଦେଖ କେନ୍ତା ସୁନ୍ଦର ହେଇଛେ ବେଲେ, ମୋରଟା କେନ୍ତା ହେଇଛେ। ଗୋ, ଏ ବୁଆ, ମୁଇଁ ବିଗିଡ଼େଇ ଦେଲି ନ, ମୁଇଁ ପଲଉଛେଁ। ମୁଇଁ ଯାଉଛେଁ ପୂଜା କରମି ବୁଆ। ସାରି ତ ଦେଲେ ନା, ଆଉ ଟିକେ ତ ଅଛି। ଆଉ ଘାଏ ଟ୍ରାଏ କର। ଅବିକା ହଉଛେ। ସେ ବଡ଼ିଟା ଶୁଖିଯିବା ବେଲେ ତୋର୍ ବଡ଼ିଟା ଶୁଖବା। ଦେଖ ତ, ଏଛିନ୍ ହେଲା କେଁ? ହେଲେ ବି ତଥାପି ବଡ଼ ହେଲା। ହେଁ? ତଥାପି ଟିକେ ବଡ଼ ହେଲା। ଆଉ ଥରେ ଲାଷ୍ଟ ଟ୍ରାଏ। ଶେଷ ଚେଷ୍ଟା। ଆଉ ଛୋଟ। କହରସି ନା? ହଁ, ବିରାଟ। ବଡ଼ା ବଢ଼ିଆ କହରୁଛି। ହଁ, ହେଲା ରେ ମା। ହେତ୍କି ହେଇଯିବା ପୁରା ବର୍ଷେ? ହଁ। ହେଁ? ହଁ। ଆଉ ନି ଲାଗେ? ହେନ୍ତା ତ 10 କେଜି ଖାଇବୁ କଲେ। ଆଉ ଟିକେ ପକେଇଦେମା। ହେଡ଼େ ହେଡ଼େ ନି କର୍। ନି ଶୁଖେ ହେଟା। ହେରା ଶୁଖିଯିବା ବେଲେ ଇଟା ନି ଶୁଖେନି ତୋରଟା। ହଁ, ଇଟା ସୁମନ ପକେଇଥିଲା ବୋଧେ। ବିଗିଡ଼େଇ ଦେଲି, ପକାମି କାଣା, ସାହାଯ୍ୟ କରି କାଣା ଲାଗମି, ଆଉ ଟିକେ ବଡ଼ ବଡ଼ ହେଇଗଲା, ମାର୍ କାମ ବଢ଼ିଗଲା। ଏଇଟା ନେଇମି ମା? ହଁ। ଚାଲୁନ୍ ପଲାମା ଆମେ। ପୂଜା ପାଠ ଟିକେ କର୍ମା, ରନ୍ଧା ବଢ଼ା କର୍ମା, ନାସ୍ତା ପତର୍ କର୍ମା। ଚାଲ। ଘର୍ ଦେଖ, କେତେ ଦୂର୍ ତକ୍ ଘର୍ ହେଇଛେ। ପଛେ ଦେଖେଇଦେମି ଘର୍ କେତେ ଦୂର୍ ତକ୍ ହେଇଛେ। ବାପା ନାଇଁ ନ ତ ତଲେ। କିଏ ନା? ଯାଉଛେଁ ଧରେଇଦେମି ଚୁଲ୍ହା। ଚୁଲ୍ହାକେ ପହେଲା ଧରେଇଦେମା ଯାଅ। ସିଗଡ଼ି ଧରା ହେଇଗଲା। ସିଗଡ଼ି ଧରାଲେ କାଁ କରବ, ହାତ୍ ପୁରା କୁଲିଆ ହେଇଯାଏସି। ପୂଜା ବି ସରିଗଲା, ତାପରେ ଚାଲୁନ୍ ବନାମା ବ୍ରେକଫାଷ୍ଟ। ବ୍ରେକଫାଷ୍ଟରେ କାଣା, ତରକାରୀ ତ ବନେଇ ହିଁ ଦେଇଛେଁ। ଦେଖ, ଆଉ ତରକାରୀ ବନେଇବା ସରିଲାନ। ଆଉ ଏବେ ବନାମି ପୁରୀ। ମୋର୍ ପୁଅର୍ ଲାଗି ବ୍ରେକଫାଷ୍ଟ ହେଇଗଲା ରେଡି। ଏ ବାପା, ଆଦେ କାଣା ଆନିଦେଇଛ ଦେଖ। ଆସୁନ୍ କର୍ମା ବ୍ରେକଫାଷ୍ଟ। ଆଉ ବ୍ରେକଫାଷ୍ଟରେ କାଣା ନେଇଛେଁ? ପୁରୀ ଆଉ ଆଲୁ ଝୋଳ। ମା ବି ସେମ୍ କରୁଛନ୍ ବ୍ରେକଫାଷ୍ଟ, ଦୁଇ ଜଣ ବସିକରି ଖାଉଛୁ। କାଣା? ଲିଟି? କାଣା ବଏଲ? ହେଟା ଧରିଛ ଯେ, ହେଟା କାଣା କହେସନ୍? ଲିଟିବି। ଇଟା ଲିଟିବି ଆଏ? ହେଁ? ଲିପଷ୍ଟିକ୍? କ୍ୟା, ଲିଟିବି ନୁହେଁ ବେଟା, ଏଟା ଲିପଷ୍ଟିକ୍ ହେ। ହେଁ? ହେ, ଝିଅମାନେ ମାଖସନ୍, ପୁଅମାନେ ନା ମାଖନ୍ ବେଟା। ପୁଅମାନେ ନା ମାଖନ୍। ଆମ୍ ଖଟା କରବାର୍ ଲାଗି ବୋଲିକରି ପାଏନ୍ ଛିଙ୍ଗ୍ଲି ଆଉ ଗ୍ୟାସ୍ରେ ଏବେ ପାନିକେ ଫୁଟେଇ ଦେମା। ଏଥିରେ ଟିକେ ହଲ୍ଦି ଗୁଣ୍ଡ ଆଉ ନୁନ୍। ଇ ପାଏନ୍ ଫୁଟି ଗଲା ପରେ ଆମ୍କେ ମା କାଟି ଦେଇଛନ୍, ଏଟାକେ ଲଗେଇଦେମି। ଆମ୍ ଖଟା, ମାନେ ଆମ୍ ତୁନ୍ ରାନ୍ଧବାର୍ ଅଛେ। କର୍ମା ଲଞ୍ଚ। ଆଉ ଲଞ୍ଚରେ ଦେଖ କେନ୍ତା ବଢ଼ିଆ ଜିନିଷ ବନେଇଛେ, ଭାତ, ଡାଲି, ପଣସ ତରକାରୀ। ଏଇଟା ମୁଇଁ ନାଇଁ ବନେଇ, ଏଇଟା ଅନୁ ବନେଇଛେ। ଆଉ ଏଇଟା ବନେଇଛେ ଆମ୍ ଖଟା, ଆଉ ତାର୍ ସାଙ୍ଗେ ସାଙ୍ଗେ ବଡ଼ି ଚୁଡ଼ା, ଓଡ଼ିଆ ଅଥେଣ୍ଟିକ୍ ରେସିପି ବଡ଼ି ଚୁଡ଼ା। ଆଉ ଏନ୍ତିକିରି ଆମେ ବସିଛୁଁ ଲଞ୍ଚ କରବାର୍ ଲାଗି, ମୁଇଁ, ମା, ଆଉ ମୋର୍ ସାମ୍ନାରେ ବସିଛେ ଅନୁ। ଏନ୍ତିକିରି ଆମେ ଖାଉଛୁଁ। ଆଗକେ ବନେଇ ରହୁନ୍, ଫିର୍ ଦେଖବେ କାଣା କାଣା ହଉଛେ ଆଜି। ମୁଇଁ ନାଇଁ ପିଇଲି ନ। ମୁଇଁ ପିଇଲି ନ। ପିଇଲି ନ, ପିଇ। ତୋତେ କିଏ କହିଛେ ବାପା ବଣ୍ଢାବାର୍ ଲାଗି? ଭାଇ କାଁ କରୁଛେ? ଛିରି। ଏ ବାପା, ଏ ବାପା, ଏ କହିଦେ। ସନ୍ଧ୍ୟା ଟାଇମ୍ ହେଇଗଲା ତ ମୁଇଁ ବାହାରର୍ କବାଟ ଗୁରା ଦେଇଦେଲି, କାଁ ହେଲା ଯେ ମଶା ପଲେଇ ଆଇବେ ବୋଲିକରି। ଆଉ ଝରକା ଝୁରକି ବି ସବୁଆଡ଼େ ଦେଇଦେମି। ମଶା ପଲେଇ ଆସନ୍ ଆଉ ବହୁତ ସାରା ମଶା ଚାପସନ୍। ତାପରେ କବାଟ କୁପଟି ଦେଇ ସାରିଲା ପରେ ତାପରେ ମୁଇଁ ଯିମି ସନ୍ଧ୍ୟା ଦେବାର୍ ଲାଗି। ପୁଅ ଆଇଥିଲା ପ୍ରସାଦ ମାଗବାର୍ ଲାଗି। ଖାଇଲ ପ୍ରସାଦ ଖାଇଲ? ହେଁ? ପ୍ରସାଦ ଖାଇଲ? ହେଁ? କାଣା ଗୁଟେ? ମୋର୍ ପୁଅ ଆସ୍ଲା। ବାବୁର ଡିନର। ମୁଇଁ ରୁଟି ବନେଇଛେଁ ଏବେ, ଆଉ ଚିନି ପାଏନ୍ ଦେଇଛେଁ ତାଙ୍କେ। ଆଉ ଏ ଚନା ତରକାରୀ ଅନୁ ବନେଇଛେ, ଭେଲ୍ ମିର୍ଚା ଥିବା ଖାଇବା ନାଇଁ ଖାଇବା ବୋଲି ଏକ୍ସଟ୍ରା ପାନି ଟିକେ ବି ଆନିଛେ। ଏବେ ବାବୁ କରବା ଡିନର। ଦେମି, ଦେମି ବେଟା, ଦେମି, ରୁହ, ରୁହ, ଦେମି ତ। ଖସର ଟିକେ ପଛକେ, ପଡ଼ିଯିବା ନା ହେଲେ। ହାଇ ଏଭ୍ରିୱାନ୍। ଏବେ ଆମେ ଖାଇସାରିଲୁ ନା? ଏଛିନ୍ କାଉ କର୍ମୁ? କହ। ଏଛିନ୍ କାଉ କର୍ମୁ? ଫିର୍ କାଲି ସକାଲେ ଭେଟ୍ ପଡ଼ମା। ବାଏ। କହିଦେ ବାଏ। Good night. ଏନ୍ତା କରିଦିଅ। ଡିନରରେ କାଣା ନେଇଛେଁ ଦେଖ, ରୁଟି ଆଉ ସକାଳ ଦାଲି, ତାର୍ ସାଙ୍ଗେ ଟିକେ ବାକି ଚିନି ପାନି ମୋର୍ ପୁଅ ଛାଡ଼ିଥିଲା, ଆଉ ଚନା ତରକାରୀ ଏଛିନ୍ ରାନ୍ଧିଥିଲା ଅନୁ। ଆଉ ମା ଏବେ ଟିକେ ଦେଇଛନ୍ ଏଟା ମିର୍ଚା ଆଚାର। ଏଟା ହଉଛେ ମୋର୍ ଡିନର ଥାଲି, ଆଉ ଏଟା ମା ଖାଉଛନ୍ ପଖାଳ ଭାତ। ଏନ୍ତେ କରି ଦୁଇ ମା ଝିଅ କରୁଛୁଁ ଆମେ ଡିନର। ଆଶା କରୁଛେଁ ଆଜିର ବ୍ଲଗ୍ ଆପଣମାନକେ ଭଲ୍ ଲାଗୁଥିବା। ଭଲ୍ ଲାଗଲା ବେଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ ନିଶ୍ଚୟ କରବେ। ଆସନ୍ତାକାଲି ନୂଆ ବ୍ଲଗ୍ରେ ଭେଟ୍ ପଡ଼ମା। ଏବେ ଲାଗି ବାଏ। Thanks for watching.